ये दोस्ती हम नहीं तोड़ेंगे, तोड़ेंगे दम मगर तेरा साथ ना छोड़ेंगे। ये दोस्ती हम नहीं तोड़ेंगे, तोड़ेंगे दम मगर तेरा साथ ना छोड़ेंगे। मेरी जीत तेरी जीत, तेरी हार मेरी हार, सुन ऐ मेरे यार। तेरा गम मेरा गम, मेरी जान तेरी जान, ऐसा अपना प्यार। खाना पीना साथ है, मरना जीना साथ है। खाना पीना साथ है, मरना जीना साथ है, सारी जिंदगी। ये दोस्ती हम नहीं तोड़ेंगे, तोड़ेंगे दम मगर तेरा साथ ना छोड़ेंगे। ये Hello friends, welcome to my YouTube channel ରୋଜି ଗୁହା ବ୍ଲଗ୍। ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ମୁଇଁ ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ ଆଉ ଆମେ ବି ଭଲସେ ଅଛୁଁ। ଭିଡ଼ିଓର ଷ୍ଟାର୍ଟିଂରୁ ଆପଣମାନେ ଜାଣି ଯାଇଥିବେ ଯେ ଇଟା ମୋର୍ ସ୍କୁଲ ଲାଇଫ୍ର ଫ୍ରେଣ୍ଡସ୍ ମାନେ। ମୁଇଁ ଇଟା ଗାଁକେ ଯାଇଥିଲା ବେଲେ ଇଟା ସମସ୍ତେ ମିଶିକି ଇଟା ଇନେ ଭୁଜି କରିଥିଲୁ। ଇଟା ଆମର୍ ହେଲା ହାଇ ସ୍କୁଲ। ମୁଇଁ ଇଟା ହିନ୍ଦୀରେ କିଛି କହିଛେଁ ଫ୍ରେଣ୍ଡସ୍, ଆପଣମାନେ ବୁଝିନେବେ। ମୁଇଁ ହିନ୍ଦୀରେ ସବୁ ଇଣ୍ଟ୍ରୋଡକ୍ସନ୍ ଦେଇଛେଁ। ଇଟା ହେଲା ସ୍କୁଲଟା। ଆମେ ଇନେ ସବୁ ଇଟା ଭୁଜି କରିଥିଲୁ। ଦେଖୁନ୍ ଫିର୍ ମୁଇଁ କାଣା କହୁଛେଁ ଯେ। हाय फ्रेंड्स, ये है मेरा स्कूल। देखिए, हम इधर 10th तक पढ़ रहे थे। ये है मेरी फ्रेंड, बेस्ट फ्रेंड शिवानी, और दो भी है। देखिए, एक दीपा और एक कमली। हाय। ठीक है, और देखिए, यहाँ पे हमारा तीन क्लास था, तीन क्लासरूम था, 10th, 9th और 8। हम इधर पढ़ाई करते थे 10th तक। और दिखा, ये देखिए, ठीक है। चलो रे। बाय। क्योंकि एवरीवन डिजर्व्स स्मार्ट। ତୁମର ନା ହେବା। ଆଲା। ପାଣି ଆଣିଲେ। ଇଟା ନା ଫ୍ରେଣ୍ଡସ୍, ମତେ ଗାଁକେ ଯିବାର ଥିଲା ଜାନୁଆରୀ ମାସେ, କାଣା କି ମୋର୍ ଭଉଣୀର ମ୍ୟାରେଜ୍ ଥିଲା, ମୋର୍ ମାଉସୀ ଝିଅର ଗୁଟେ ମ୍ୟାରେଜ୍ ଥିଲା। ତ ତାର୍ ମ୍ୟାରେଜ୍ ଥିଲା, ତ ମୁଇଁ ମୋର୍ ସାଙ୍ଗମାନଙ୍କୁ କହେଲି କି ମୁଇଁ ଆସୁଛେଁ ବୋଲି। ତ ସମସ୍ତେ କହେଲେ, ରୋଜି ଆସୁଛେ ଯେହେତୁ ଗୋଆରୁ, ଚାଲ ଗୁଟେ ଗେଟ୍ ଟୁଗେଦର୍ ପାର୍ଟି କର୍ମା ବୋଲିକି। ତ ସମସ୍ତେ କଣ୍ଟାକ୍ଟ କରିକି ଗୁଟେ ହ୍ୱାଟ୍ସଅପ୍ ଗ୍ରୁପ୍ ଖୋଲଲୁ, ଆର୍ ସମସ୍ତଙ୍କର୍ ନମ୍ବର୍ ନେଇକରି ପୁରା ଗ୍ରୁପ୍ରେ ସମସ୍ତେ ଆଡ଼୍ ହେଇଗଲେ। ତାପରେ ଇଟା ଆମେ ଯେତେ ବି ଭୋଜି କରୁଛୁଁ, ଇଟା ସବୁ ଫର୍ଷ୍ଟ ଷ୍ଟାଣ୍ଡାର୍ଡ଼ରୁ 10th ତକ୍ ଯେତେ କ୍ଲାସମେଟ୍ ଥିଲୁ, ସମସ୍ତେ ଇଟା ଭୋଜି କରିବାର୍ ଲାଗି ମିଶିଛୁଁ। ଇନେ ଯାର୍ ଫ୍ୟାମିଲି ଅଛନ୍, ସେମାନେ ବି ଆଇସଛନ୍, ଆର୍ ଯେନ୍ମାନେ ନାଇଁ ମ୍ୟାରେଜ୍ କରବାର୍ ତାଲି, ସେମାନେ ବି ଇଟା ମିଶିଛନ୍। ଇଟା ସବୁ ଖୁଆ ପିଆ ଚାଲିଛେ, ଦେଖୁନ୍। ସମସ୍ତେ ଇଟା ମିଶିକିରି ବସିକିରି ଖାଉଛନ୍। ଆମେ ବି ଖାଇସାରିଥିଲୁନ, ସେ ଭିଡ଼ିଓଟା ବି ଆସ୍ବା। ଏଟା କେତେ ବଢ଼ିଆ ସେ ରନ୍ଧା ବଢ଼ା ହେଇଥିଲା। ଦେଖୁନ୍, ହସା ମଜା ଚାଲିଛେ, ଛୁଆମାନେ ବି ବହୁତ ମସ୍ତି କଲେ ଇନେ। ଭେଟ୍ ପଡ଼ି ପାରଲା। 16-17 ବରଷ ପରେ ସମସ୍ତେ ଭେଟ୍ ପଡୁଛୁ। ନାହେଲେ କାଣା, କଲେଜ ଟାଇମ୍କେ ଯେ ଯାର୍ ବାଟେ ପଲା, କିଏ ଚାରଭାଟାରେ ପଢ଼ଲା, କିଏ ସୋନପୁରରେ ପଢ଼ଲା, କେବେ ଭେଟ୍ ପଡ଼ିଥିନା? କିନ୍ତୁ ମେଟ୍ରିକ ତକ୍ ସମସ୍ତେ ଭେଟ୍ ପଡୁ। ଛଅ ଶ୍ରେଣୀରେ ଆମେ ପଢ଼ଲା ବେଲକେ ଇ ସ୍କୁଲରେ ପଢୁଥିଲୁ। ପୁରା ଏନ୍ତା ହେଇଥିଲା ତ, ଝରକା କବାଟ ଲାଗିଛେ ହେଲେ। ସେଟା ତ ଆଗରୁ ନାଇଁ ଥାଏ। ଝରକା କବାଟ ବି ନାଇଁ ଲାଗୁଥାଏ। ଇଠାନେ ସେ କାଣା ଏଟା, ସେ ଲେଞ୍ଝା ମାନେ ମରିକରି ପଡ଼ିଥାନ୍ତି, ଆମେ ଆସିକରି ବସି। ହଁ କି ନି? ଇ କ୍ୱାର୍ଟରରେ ପରିସ୍ରା କରିଦିଅନ୍, ଇଆଡ଼େ ଆମେ ବସିକରି। ବହୁତ ଖୁସି ଲାଗଲା। ଠିକ୍ ଅଛେ। ତ ମୁଇଁ ଟଙ୍କା ଟାଇମ୍ କେତେ ହେଲା ବୋ? ଛୁଆମାନେ ଫେନ୍ ଚଢ଼ବେ। ଆର୍ ଗୁଟେ କାମ୍ କରବ, ପାଏନ୍ ପାଉଚଟା ଛୁଆମାନଙ୍କୁ ଚଢ଼ାବ ବୋଲେ ପାଏନ୍ ପାଉଚଟା ଧରି ଛୁଆମାନେ। ଆମର୍ ସାଙ୍ଗମାନେ କିଛି କଥାବାର୍ତ୍ତା କହେଲେ, ଶୁନଲେ ତ ଆପଣମାନେ କେନ୍ତା ବଢ଼ିଆ ଲାଗଲା ଯେ, ବେଲେ ଛୁଆ ବେଲର୍ କାଣା କାଣା କରୁଥିଲୁ ଆମେ, ସେ ଟାଇମ୍ର ସବୁ କଥାମାନେ ସେମାନେ ସେୟାର କଲେ। ଇଟା ଦେଖୁନ୍, ସବୁ ଇଟା କ୍ଲାସମେଟ୍ ମାନେ ଇଟା ଡ୍ୟାନ୍ସ କରୁଛନ୍ ଇନେ, ଡିଜେ ଫିଜେ ସବୁ ଲଗେଇକି। ଇଟା ଚାନ୍ଦ ଫାନ୍ଦ ଗାଡ଼ିଥିଲୁ ଇଟା, ଆଉ ଚେୟାର ମାନେ ସବୁ ଇଟା ଅଣା ହେଇଥିଲା ଇଟା ସବୁ। ଆଉ ରନ୍ଧିଆଟେ ବି ଅଣା ହେଇଥିଲା, ବଢ଼ିଆ ରାନ୍ଧିଥିଲା ବି, ବଢ଼ିଆ ଲାଗଲା, ଖୁବ୍ ଏନ୍ଜୟ ନେଲୁ ଫ୍ରେଣ୍ଡସ୍, ବହୁତ ବଢ଼ିଆ ଲାଗଲା। ଆମେ ଭାବୁଛୁ କି ପ୍ରତିବର୍ଷ ଗୁଟେ ଗେଟ୍ ଟୁଗେଦର୍ କରମୁ ସବୁ ସାଙ୍ଗମାନେ ମିଶିକରି ବୋଲି। କାଣା କରବ କି ମିଶି ବେଲେ ଭେଟି ନାଇଁ ହେବାର୍ ନା, ମୁଇଁ ବି ଦୁରିଆରେ ରହି ଯାଉଛେଁ। ତ ସମସ୍ତଙ୍କର ବି କାମ୍ ମାନେ ଚାଲିଛେ, ସମସ୍ତେ ମାନେ ଅଧା ଜବ୍ ବି କରୁଛନ୍, କିଏ କିଏ ବାହାରେ ରହୁଛନ୍, ସେଥିର୍ଲାଗି ବୋଲି ନି କରିପାରବା। ଇଟା କେନ୍ତା କରି ଗୁଟେ ମୌକା ମିଲିଗଲା ସମସ୍ତଙ୍କୁ, ତ ବଢ଼ିଆ ଲାଗଲା। ଦେଖୁନ୍ କେତେ ବଢ଼ିଆ ଏନ୍ଜୟ ନଉଛନ୍ ଇମାନେ ଯେ। ଆର୍ ଇଟା ଫ୍ରେଣ୍ଡସ୍, ଆମେ ଇଟା ଖାଇଥିଲୁ, ଇଟା ଯେନ୍ ଖାଉଛୁଁ, ଇଟା ଆମେ ପହେଲା ଖାଇଲୁ ଛୁଆମାନେ ମିଶିକିରି, ଛୁଆମାନେ ଆଉ ଯେତେ ଲେଡ଼ିଜ୍ ଥିଲୁ। ତାପରେ ଜେଣ୍ଟସ୍ ମାନେ ଯେତ୍କି ଥିଲେ ସେମାନେ ପରେ ଖାଇଲେ। ଇଟା ଛୁଆମାନେ ଭୁକେ ହେଇଯିବେ ନା, ଆଉ ରନ୍ଧାଟା ଫିର୍ ବି କେତେ 2 ବାଜିଥିଲାନ ଫ୍ରେଣ୍ଡସ୍, ତ 2 ବଜେ ଇଟା ଖିଆପିଆ ଷ୍ଟାର୍ଟ ହେଇଗଲା ଇଟା ଆମର୍। ଆଉ ଯେତେବେଳେ ପିଲାମାନେ ଖାଇଲେ ସେତେବେଳେ 3 ବାଜିଥିଲାନ। ତାପରେ ଇଟା ଖାନା ପିନା ସରିଗଲା ଇନେ, ଆର୍ ଆମେ ଫିରି ଆମର୍ ଗାଁରେ ଗୁଟେ ରାଣୀଚୁଲା ବୋଲି ଗୁଟେ ପାହାଡ଼ ଅଛେ, ସେନ୍କେ ଆମେ ଇଟା ଚଢ଼ିଥିଲୁ। ଦେଖୁନ୍, ବନ୍ଧୁ ମିଲନର ଗୁଟେ ପୋଷ୍ଟର ବି କରାହେଇଛେ, କେତେ ବଢ଼ିଆ ଦେଖାଯାଉଛେ, ବଢ଼ିଆ ଦିଶଛେ ନା। ଇନେ ଫଟୋ ମାନେ ବହୁତ ହେଲୁ, ସେଲଫି ମାନେ ବି ନେଲୁ, ବହୁତ ଏନ୍ଜୟ ନେଲୁ ଫ୍ରେଣ୍ଡସ୍, ବହୁତ ବଢ଼ିଆ ଲାଗଲା ବି। ଠିକ୍ ଅଛେ, ଫିର୍ ଦେଖୁନ୍ ଆଗେ ଆହୁରି ବଢ଼ିଆ ବଢ଼ିଆ ଭିଡ଼ିଓ ମାନେ ଅଛେ। ଆମେ ସମସ୍ତେ ଖାଇ ଖୁଆ ସାରିକରି ଇଟା ଉପରକେ ଚଢ଼ି ଯାଇଥିଲୁ ନା। ଦେଖୁନ୍, ଇଟା ଫଟୋ ହଉଛୁ ସମସ୍ତେ ମିଶିକରି ଗ୍ରୁପରେ। ଆଉ ଇଟା ମୁଇଁ ଭିଡ଼ିଓ କରୁଥିଲି, ସମସ୍ତେ ଇଟା ଇନେ ଠିଆ ଉଠିଛନ୍। ଆଉ ଇଟା ନା ଫ୍ରେଣ୍ଡସ୍, ରାମ ମହାପ୍ରଭୁର ଭଗବାନର ମୂର୍ତ୍ତି ଗୁଟେ ଇଟା ଇନେ ସ୍ଥାପନା କରିଛନ୍। ଆଉ ଇଥର ତ ଶିବର ମୂର୍ତ୍ତି ଗୁଟେ ସ୍ଥାପନା କରିଦେଲେନ, କାଣା କି ଇଟା ଗୁଟେ ପର୍ଯ୍ୟଟନ ସ୍ଥଳୀ କରବାର୍ ଲାଗି ଚାହୁଁଛନ୍ ଆମର୍ ଗାଁ ଲୋକମାନେ ସମସ୍ତେ। ତ ବହୁତ ବଢ଼ିଆ ବି ହେବା, ଜାଗାଟା ବି ବଢ଼ିଆ ଅଛେ ବି, ଆଉ ବଢ଼ିଆ ଲାଗୁଥିଲା ବି ଦେଖବାର୍ ଲାଗି ବି, ବହୁତ ସୁନ୍ଦର ଜାଗାଟେ। ଆଉ ଯେବେ ବି ଆମେ ଆଗରୁ ନ୍ୟୁ ଇୟର୍ରେ ଭୋଜି କରୁଥିଲୁ, ବେଲେ ଯେତେବେଳେ ଆମେ ନାଇଁ ମ୍ୟାରେଜ୍ କରବାର୍ ଆଗରୁ ସମସ୍ତେ ରାଣୀ ଝୁଲାକେ ଭୋଜି ଭୁଜା ଖାଇସାରିଲେ ଚଢ଼ୁଥିଲୁ ଉପରକେ। ଇ ରାଣୀଝୋଲା ପାହାଡ଼ ଉପରେ ଇଟା ଗୁଟେ ଗୁମ୍ଫାଟେ ଅଛେ ଫ୍ରେଣ୍ଡସ୍। ଆଉ ଇଟା 16 ବଖରା ଘର୍ ଅଛେ ବୋଲି କହେସନ୍। ଆମେ ତ ପୁରା ଭିତରକେ ନାଇଁ ସମ୍ବାର, ହେ ମୁହେଁ ମୁହେଁ ଏକା ଠିଆ ଉଠସୁଁ ଆର୍ ଫଟୋ ଫୁଟା ହେସୁଁ। ଏଇଟା ଦେଖୁନ୍, ଆମେ ଇଟା ସବୁ ଫଟୋ ଫୁଟା ହେଇ ସାରଲୁ, ପୁରା ଉପର ସବୁ ବୁଲି କରି ଇଟା ତଳକେ ଉତରି ଆସଲୁ ନ। ଆଉ ଇଟା ଅନ୍ଧାର ବି ହେଇଯାଇଥିଲା ନ କିନି, 6 ଉପରେ ହେଇଯାଇଥିଲା ନ। ତ ଯାର୍ ଯାର୍ ଘରକେ ସେମାନେ ଯିବାର ବି ଅଛେ। ଆଉ ଗୁଟେ ଦିନ ବୋଲି ସମସ୍ତେ ଛୁଟି କରିକରି ଆଇସଛନ୍। ମିଶବାରଟା ବଡ଼କର ଫ୍ରେଣ୍ଡ, ସମସ୍ତେ ତାଙ୍କର କାମ ମାନେ ଛାଡ଼ିକରି ଆସବାରଟା, ଲେକିନ୍ ସାଙ୍ଗମାନଙ୍କର ସାଙ୍ଗେ ମିଶିକିନା ବହୁତ ବଢ଼ିଆ ଲାଗଲା। ପୁରୁଣା ଦିନର ସ୍ମୃତି ସବୁ ମନେ ପଡ଼ିଗଲା ଫ୍ରେଣ୍ଡସ୍, ସାଙ୍ଗମାନଙ୍କୁ ଭେଟିକି ଆଉ ବହୁତ ବଢ଼ିଆ ଲାଗଲା ବି, ବହୁତ ଏନ୍ଜୟ ନେଲୁ ବି ସମସ୍ତେ। ଠିକ୍ ଅଛେ ଫିର୍, ମୋର୍ ଭିଡ଼ିଓ ମାନେ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍, ସବସ୍କ୍ରାଇବ୍ କରବାରଟା ନାଇଁ ଭୁଲୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍। ଠିକ୍ ଅଛେ ଫିର୍, ରହେଲି, ବାଏ।